ନମସ୍କାର, ମୁଇଁ ତପନ, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଟ୍ରାଭେଲ୍ ଦୁନିଆରେ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଆଜି ପହଞ୍ଚି ଯାଇଛେଁ ସମ୍ବଲପୁରର ହପ୍ରିଆ ବାହାଲକେ, ଯେନ୍ଟା କି ଆମର୍ ଦେବଗଡ଼ ରୋଡ଼ରେ ଅଛେ। ସମ୍ବଲପୁରରୁ ମାତ୍ର ଇଟା ହଉଛେ 4ରୁ 5 କିଲୋମିଟର ହେବା। ଆଉ ବହୁତ ଛୁଟିଆଟେ ଗାଁ ଏ, ବାକି ବହୁତ ସୁନ୍ଦର ଗାଁ ଏ, ଯେନୁ କି ଆଜି ଇନୁ ଲକ୍ଷ୍ମୀ ପୂଜାର ଆୟୋଜନ କରାହେଇଛେ। ସବୁ ବର୍ଷ ଇନୁ ଯେନ୍ ମାର୍ଗଶିର ମାସରେ ଲକ୍ଷ୍ମୀ ପୂଜା ପଡ଼୍ସି, ଲାଷ୍ଟ ଗୁରୁବାର ଦିନ ଇନୁ ଲକ୍ଷ୍ମୀ ପୂଜାଟା ବଡ଼ ଆକାରେ କରାଯାଏସି। ସାଙ୍ଗେ ନାମ ସଂକୀର୍ତ୍ତନ, ଭଗବାନଙ୍କର କୀର୍ତ୍ତନ, ଅପେରା, ପାଲା, ଇ ସବୁ ଗୁଡ଼ାକ ବ୍ୟବସ୍ଥା କରାଯାଏସି। ତ ମୁଇଁ ଆଜି ଇନକେ ପହଞ୍ଚି ଯାଇଛେଁ ଦେଖବାର୍ ଲାଗି ଇନର୍ ଯାତ୍ରା। ତ ଚାଲୁନ୍ ମୋର୍ ସାଙ୍ଗେ, ଆପଣମାନେ ଦେଖବେ ଇନୁ କେନ୍ ପ୍ରକାରେ ଯାତ୍ରା ହେସି, କେନ୍ତା ହେସି, ଇ ସବୁ ଦେଖମା ଆଉ କିଛିଟା ନୂଆ ବି ଜାଣମା। ତ ଭାଇମାନେ, ଇଟା ଦେଖୁନ୍, ଯେନ୍ ପ୍ରକାରେ ଡେକୋରେସନ୍ ଇନୁ କରାହେଇଛେ, ମାତାଙ୍କର ମେଢ଼ ବନା ହେଇଛେ, ଦେଖବାର୍ ଲାଗି କାଫି ସୁନ୍ଦର ହେଇଛେ। ଆଉ ଇଟା ଯେହେତୁ ତାଙ୍କର୍ କ୍ଲବ୍ ଘର ଉପରେ ବନା ହେଇଛେ, ତ ଇଟା ସିଢ଼ି ବନା ହେଇଥିଲା, ଯେନ୍ଟା କି ବହୁତ ବଢ଼ିଆ ଡେକୋରେସନ୍ ଆଉ ସୁନ୍ଦର ହିସାବେ ସଜା ହେଇଛେ। ମାଙ୍କର ମୂର୍ତ୍ତି ବି ଆପଣ ଦେଖିପାରବେ, ଆଉ ଲାଇଟିଂ ବହୁତ ଜୋରସୋରରେ କରାହେଇଛେ ଆଉ ବହୁତ ସୁନ୍ଦର ହେଇଛେ। ତ ମତେ ଇନକେ ଆସିକିରି ବହୁତ ଭଲ୍ ଲାଗଲା। ଆଉ ଇ ବର୍ଷ ତ ଇଟା ସରିଗଲାନ, ବାକି ନେକ୍ସଟ ଇୟର ଆପଣମାନେ ଯଦି ଚାହେଁବେ, ଇ ଜାଗାକେ ପହଞ୍ଚି ପାରବେ, ମାତା ଲକ୍ଷ୍ମୀଙ୍କର ଦର୍ଶନ କରିକିରି, ତାଙ୍କ ଆଶୀର୍ବାଦ ନେଇକିରି, ଆଉ ସାଙ୍ଗେ ଆପଣଙ୍କ ଯାତ୍ରା ବି ଦେଖିପାରବେ। ତ ମୁଇଁ ଏବେ ଯାତ୍ରା ନିକେ ପାଖକେ ପହଞ୍ଚି ଯାଇଛେଁ। ଆଉ ଇନୁ ଦେଖୁନ୍, ଦୁଇଟା ପାର୍ଟି ଆସିଛନ୍, ଯେନ୍ଟା କି ଉଦଣ୍ଡ କୀର୍ତ୍ତନ ଇନୁ କରବେ। ତ ଇନୁ ହେନ୍ତା କିଛି ବାଦି ପାଲା ଟାଇପ୍‌ର ନାଇଁ ହୁଏ। ଦୁଇଟା ପାର୍ଟି ଯେହେତୁ ଆସିଛନ୍, ଇନୁ ସେମାନେ ବୈଠକି ଟାଇପ୍‌ର କରବେ। ତ ଚାଲୁନ୍ ଆମେ ପୁରା ଭିଡ଼ିଓକେ ଦେଖମା, ଆଉ ମୁଇଁ ଆପଣଙ୍କୁ ବୈଠକି ବି ଯେନ୍ ଦେଖାମି, କେନ୍ତା ହିସାବେ କରୁଛନ୍, କିଛିଟା ଅଂଶ ଦେଖାମି, କାରଣ ପୁରା ଯଦି ଦେଖାମି ବୋଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା। ତ ଚାଲୁନ୍ ଆମେ କିଛିଟା ନିଶ୍ଚିତ ଭାବରେ ଦେଖମା। ଦେଖୁନ୍, ଇନୁ ଲୋକମାନଙ୍କର ଭିଡ଼ ବି ଜମବାର୍ ଲାଗି ବସଲାନ। ଗାଁ ଦାଣ୍ଡ ମାନଙ୍କୁ ଲୋକମାନେ ବସିଗଲେନ, ନିଜ ନିଜର ସିଟ୍ ନେଇଗଲେନ ଦେଖବାର୍ ଲାଗି, ଯେନ୍ଟା କି ବହୁତ ସୁନ୍ଦର ହିସାବେ କରାଯାଏସି। ଆଉ ଗାଁର ତ ଲୋକମାନେ ଅଛନ୍ ହିଁ, କିନ୍ତୁ ଆଖପାଖର ବି ଲୋକମାନେ ଇନୁ ଆସିକିରି ପହଞ୍ଚି ଗଲେନ ଆଉ ତାର୍ ମଜା ନେବାର୍ ଲାଗି ରେଡ଼ି ଅଛନ୍। ତ ଚାଲୁନ୍ ଆମେ କିଛିଟା ପରିମାଣରେ ଭିଡ଼ିଓଟାକେ ଦେଖମା ଆଉ ଉଦଣ୍ଡ କୀର୍ତ୍ତନ କେନ୍ତା ହେସି, ବୈଠକି କେନ୍ତା ହେସି, ଇ ବିଷୟରେ ଦେଖମା ଆଉ ଜାଣମା। ତ ଭାଇମାନେ, ଆପଣଙ୍କୁ ଭିଡ଼ିଓଟା ନିଶ୍ଚିତ ଭାବରେ ଭଲ୍ ଲାଗିଥିବା। ଆଉ ଗୁଟେ ଦେଖୁନ୍, ଇଟା ଗାଁର ମୁଖ୍ୟ ରାସ୍ତାରେ ଦୁହି ସାଇଡ୍‌ରେ ଛୋଟିଆ ବଜାରଟେ ବସିଛେ। କାଫି ଗୁଡ଼ିଏ ଜିନିଷ ଇନକେ ଆସିଯାଇ, ଯେନ୍ଟା କି ଛୁଆମାନଙ୍କର ଖେଲନାନୁ ଧରିକିରି ବଡ଼ମାନଙ୍କର ଚୁଡ଼ି ଆଉ ଟଏଜ୍ ଆଉ ଖାଇବା ପିଇବାର ବି ବହୁତ ଗୁଡ଼ିଏ ଆଇଟମ୍ ଇନକେ ଆସିଛେ। ଆଉ ଗାଁର ଲୋକମାନେ ଆଉ ଯେନ୍ମାନେ ଇନକେ ଦେଖି ଆଇଛନ୍, ସେଟାକେ ବହୁତ ଏନ୍ଜୟ କରୁଛନ୍। ତ ମୁଇଁ ଇନୁ ରହେଲି। ମୋର୍ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟଟେ କରିକିରି ଜରୁର କହୁନ୍। ଯଦି ଭଲ୍ ଲାଗଲା, ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରବେ। ଆଉ ନୂଆ ଭିଡ଼ିଓରେ ଆମେ ଭେଟ ଘାଟ ହେମା। ତବ ତକ ଲାଗି ନମସ୍କାର, ଧନ୍ୟବାଦ।